ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଇନ୍ଦିରା ଗାନ୍ଧୀ ଜାତୀୟ ମୁକ୍ତ ବିଶ୍ୱବିଦ୍ୟାଲୟ ଇଗ୍ନୁର ସ୍ନାତକ, ସ୍ନାତକୋତ୍ତର ଡିପ୍ଲୋମା, ସ୍ନାତକୋତ୍ତର diploma, certificate, management, BBA, MBA ସହେତେ ଭିନ୍ ଭିନ୍ ପାଠ୍ୟକ୍ରମକେ ଓଡ଼ିଆ ଭାଷାଥି ପଢ଼ାବାର୍ ଲାଗି ରାଜ୍ୟ ଉଚ୍ଚଶିକ୍ଷା ବିଭାଗ ଆର୍ ଇଗ୍ନୁ ଭିତରେ ଗଲାକାଲି ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ରାଜିନାମା ଅନୁସାରେ ପାଠ୍ୟକ୍ରମ ଲାଗି 650ନୁ ଏତ୍କା ବହିର ଅନୁବାଦ କରାଯିବା। ଏଥିଲାଗି 2 ବଛର ଭିତରେ ରାଜ୍ୟ ସରକାର 2 କୋଟି 45 ଲାଖ ଟଙ୍କା ଖର୍ଚ୍ଚା କରବେ। ଗଲାକାଲି ଭୁବନେଶ୍ୱର ଲୋକସେବା ଭବନଠାନେ ହେଇଥିବାର ବୁଝାମଣା ସ୍ୱାକ୍ଷର କାର୍ଯ୍ୟକ୍ରମଥି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଯୋଗ ଦେଇକରି ଇଟା ଗୁଟେ ଐତିହାସିକ ପଦକ୍ଷେପ ବୋଲି କହିଛନ୍। ଇତାର ଜରିଏ ସମକର ଲାଗି ଶିକ୍ଷା ଆର୍ ସମକର ଲାଗି ଉଚ୍ଚ ଶିକ୍ଷା ସୁନିଶ୍ଚିତ କରାଯାଇ ପାରବା ବୋଲିକରି ଶ୍ରୀ ସୂରଜ କହିଛନ୍। ପୁରୀ ଶ୍ରୀମନ୍ଦିରନୁ ରାଜେନ୍ଦ୍ରାଭିଷେକ ନୀତିଠାନୁ ନୀଳାଦ୍ରି ବିଜେ ତକ୍ ରଥଯାତ୍ରା ନୀତି ଚାଲୁ ରହେବା। ଗଲାକାଲି ଦଇତାପତିମାନେ ଶ୍ରୀମନ୍ଦିରକେ ପ୍ରବେଶ କରିଥିଲା ବେଲକେ ଆଏଜ୍ ଜେଠ୍ ମାସର ଉଜଲ ପଖର ଚତୁର୍ଦ୍ଦଶୀ ତିଥି ଦିନ ସେନାପଟା ନୀତି ହେବା। ଦେବସ୍ନାନ ପୂର୍ଣ୍ଣିମା ଅବସରେ ମହାପ୍ରଭୁମାନଙ୍କୁ ସ୍ନାନ ବେଦୀକେ ପହଣ୍ଡି କରବାର୍ ଲାଗି ଇ ସେନାପଟା ନୀତି କରାଯାଏସି। ଏଥିର୍ଲାଗି ଗଲା ରାତିର୍ ଆଲତି ପହଡ଼ଠାନୁ ଆଏଜ୍ ମଇଧାନର 2 ବଜେ ତକ୍ ମହାପ୍ରଭୁମାନଙ୍କର ସାଧାରଣ ଦର୍ଶନ ବନ୍ଦ ରହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛି। ରାଜ୍ୟେ ଗଲା କାଏଲ୍ ଆଉ ସାତ ଜଣ କରୋନା ସଂକ୍ରମିତ ଚିହ୍ନଟ ହେଇଛନ୍। ଇତାର ସହେତେ ରାଜ୍ୟେ କରୋନା ରୋଗୀଙ୍କର ସଂଖ୍ୟା 56କେ ପହୁଞ୍ଚିଛେ। ସେନ୍ତା ଗଲା କାଏଲ୍ ପାଞ୍ଚ ଜଣ ରୋଗୀ ସୁସ୍ଥ ହେବାର ସହେତେ ଏବ୍ ତକ୍ ମୋଟ 20 ଜଣ ରୋଗୀ ସୁସ୍ଥ ହେଇଥିବାର ଜଣାପଡ଼ିଛେ। ସେଆଡ଼େ ଆଗକେ ରଥଯାତ୍ରା ଆସୁଥିବାନୁ କରୋନା ଲକ୍ଷଣ ଥିଲେ ଲୁକେ ରଥଯାତ୍ରା ଭିଡ଼ ଭିତରକେ ନାଇଁ ଯିବାର୍କେ ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଖରାପ ପାଗ ଲାଗି ଏକ୍ସିଓମ୍ 4 ମିଶନକେ ଦିନକର ଲାଗି ସ୍ଥଗିତ ରଖାଯାଇଛେ। ସ୍ପେସ୍ ଏକ୍ସ ଫାଲକନ୍ 9 ରକେଟ୍ ଚାର୍ ଜଣ ଗଗନଯାତ୍ରୀଙ୍କୁ ନେଇକରି ଆଜ୍ ଆନ୍ତର୍ଜାତୀୟ ମହାକାଶ କେନ୍ଦ୍ର ଆଇଏସ୍ଏସ୍ ଅଭିମୁଖେ ଯାତ୍ରା କରବାର ଥିଲା। ମାତର୍କ ଆଏବା କାଏଲ୍ ବେଲବୁଡ଼ାର 5:30 ବଜେ ମିଶନକେ ଲଞ୍ଚ କରବାର ଲାଗି ସମୟା ଧାରିତ କରାଯାଇଛେ ବୋଲି ଭାରତୀୟ ମହାକାଶ ବିଜ୍ଞାନ ପ୍ରତିଷ୍ଠାନ ଇସ୍ରୋ ମୁଖ୍ୟ ଡକ୍ଟର ଭି ନାରାୟଣ ସାମାଜିକ ଗଣମାଧ୍ୟମ ଜରିଏ ସୂଚନା ଦେଇଛନ୍। ସୂଚନା ଅନୁସାରେ ମିଶନ ଏକ୍ସିଓମ୍ 4 ହେଉଛେ ଇସ୍ରୋ, ନାସା, ଏକ୍ସିଓମ୍ ସ୍ପେସ୍ ଆର୍ ସ୍ପେସ୍ ଏକ୍ସର ଗୁଟେ ମିଳିତ ଅଭିଯାନ। ଇଥି ଭାରତର ଗ୍ରୁପ୍ କ୍ୟାପ୍ଟେନ୍ ଶୁଭ୍ରାଂଶୁ ଶୁକ୍ଲାଙ୍କର ସହେତେ ଭିନ୍ ଭିନ୍ ଦେଶର ତିନ୍ ଜଣ ଆଇଏସ୍ଏସ୍‌କେ ଯିବେ। ରାଜ୍ୟର ସବୁ ପ୍ରାଥମିକ କୃଷି ସମବାୟ ସମିତି, ପେକ୍ସ କର୍ମଚାରୀମାନଙ୍କର ଲାଗି କ୍ୟାଡର ନିୟମ ଲାଗୁ କରାଯିବା। ଇ ବାବଦ୍ ପ୍ରସ୍ତାବକେ ରାଜ୍ୟ ସରକାର ଅନୁମୋଦନ କରିଛନ୍। 1962 ଓଡ଼ିଶା ସମବାୟ ସମିତି ନୀତି ଲାଗୁ କରବାର୍କେ ରାଜ୍ୟ ସମବାୟ ବିଭାଗର ସ୍ୱତନ୍ତ୍ର ସଚିବ ପ୍ରତାପ ଚନ୍ଦ୍ର ରାଉତ ସମବାୟ ସମିତିର ନିବନ୍ଧକଙ୍କୁ ଚିଠି ଲେଖିକରି ଉଚିତ ପଦକ୍ଷେପ ନେବାର୍କେ ଅନୁରୋଧ କରିଛନ୍। ରାଜ୍ୟ ସରକାରଙ୍କର ବଛରେ ପୂର୍ତ୍ତି ଅବସରେ ଆଏଜ୍ ଗୁଟେ ଜାତୀୟ ଆଲୋଚନା ଚକ୍ର ଆୟୋଜନ କରାଯାଇଛେ। ସକାଲର 10:30 ବଜେ ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷଠାନେ ଇ ଆଲୋଚନା ଚକ୍ର ହେବା। ସୁଶାସନ ଆର୍ ବିକଶିତ ଓଡ଼ିଶା 2036 ଆଉ 2047 ଶୀର୍ଷକଥି ହେବାକେ ଥିବା ଆଲୋଚନା ଚକ୍ରଥି ରାଜ୍ୟ ସରକାରଙ୍କର ବଛର ପୂର୍ତ୍ତିର ସହେତେ ଭିନ୍ ଭିନ୍ ଉପଲବ୍ଧି ବାବଦେ ଆଲୋଚନା କରାଯିବା। ସମ୍ବଲପୁର ଜିଲ୍ଲା ଭିନ୍ ଭିନ୍ ଜାଗାନୁ ଗଲାକାଲି ବିକଶିତ କୃଷି ସଂକଳ୍ପ ଅଭିଯାନ କାର୍ଯ୍ୟକ୍ରମମାନ ହେଇଯାଇଛେ। ଜିଲ୍ଲାର ଧନକଉଡ଼ା ବ୍ଲକ ବିଶାଲଖେଡ଼ା ଆର୍ ତାର୍ ଆଖରପାଖର ଗାଁମାନକେ କୃଷି ବୈଜ୍ଞାନିକ ଆର୍ ଅଧିକାରୀମାନେ ଚାଷୀମାନକୁ ଆଧୁନିକ କୃଷି ପଦ୍ଧତି, ମାଟିର ସ୍ୱାସ୍ଥ୍ୟ ପରିଚାଳନା, ରୋଗ ପୋକ ପରିଚାଳନା ବାଗିର୍ ଭିନ୍ ଭିନ୍ ବିଷୟଥି ବୁଝେଇଥିଲେ। ସେନ୍ତା ମାନେଶ୍ୱର ବ୍ଲକର ବଡ଼ମାଲ, ମୁରା, ବରଗାଁନ ଭିଲ୍ କୃଷି ଅଧିକାରୀମାନେ ଚାଷୀମାନକୁ ଇ ବାବଦେ ବୁଝେଇଥିଲେ। ସମ୍ବଲପୁର ଜିଲ୍ଲା ବାମରାଠାନେ ବ୍ଲକ ସ୍ତରୀୟ ସୁଭଦ୍ରା ଶକ୍ତି ପାରମ୍ପରିକ ଖାଦ୍ୟ ପ୍ରସ୍ତୁତି ମେଳା କାର୍ଯ୍ୟକ୍ରମ ହେଇଯାଇଛେ। କାର୍ଯ୍ୟକ୍ରମଥି ବ୍ଲକର ଭିନ୍ ଭିନ୍ ପଞ୍ଚାୟତନୁ 21ଟା ସ୍ୱୟଂ ସହାୟକ ଗୋଷ୍ଠୀ ଯୋଗ ଦେଇକରି ବହୁତେ ପାରମ୍ପରିକ ଖାଦ୍ୟ ତିଆର କରିଥିଲେ। ଇ ଅବସରେ ପାରମ୍ପରିକ ଖାଦ୍ୟ ଶସ୍ୟ ଆର୍ ତାର୍ ଲାଭ ବାବଦେ ଲୁକ୍କୁ ସଚେତନ କରାଯାଇଥିଲା। ସେନ୍ତା ନୂଆପଡ଼ା ଜିଲ୍ଲା ଖଡ଼ିଆଲ ମିଶନ ଶକ୍ତି ଭବନଠାନେ ସୁଭଦ୍ରା ଶକ୍ତି ପାରମ୍ପରିକ ଖାଦ୍ୟ ପ୍ରତିଯୋଗିତା ହେଇଯାଇଛେ। ପ୍ରତିଯୋଗିତାଥି ବ୍ଲକର ମହିଳା ଏସ୍ଏଚ୍ଜିମାନେ ପାରମ୍ପରିକ ପିଠାପନା ବନେଇକରି ଇଥି ଭାଗ ନେଇଥିଲେ। ଇ ଅବସରେ ମଡ଼ିଆ, କୁଦୋ ଚାଉଲର ଔଷଧୀୟ ଗୁଣ ଆର୍ ତାର୍ ଖାଦ୍ୟ ପ୍ରସ୍ତୁତି ବାବଦେ ସୂଚନା ଭିଲ୍ ଦିଆଯାଇଥିଲା। ଦକ୍ଷିଣ ପୂର୍ବ ଆର୍ ତାର୍ ପାଖର ପୂର୍ବ କେନ୍ଦ୍ରୀୟ ବଙ୍ଗୋପସାଗରନୁ ବନିଥିବାର ଘୂର୍ଣ୍ଣିବଳୟ ଆଗକେ ଲଘୁଚାପଥି ବଦଲି ପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ତାର୍ ପ୍ରଭାବଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର ଭିତରିଆ ଜିଲ୍ଲାମାନକେ ଘଡ଼ଘଡ଼ି ସହେତେ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ମାତର୍କ ସମୁଦ୍ରଖଣ୍ଡ ଇଲାକାମାନକେ ଖରା ଗରମ ଜାରି ରହେବା। ଇ ସମୟଥି ଧୁକା ଗଡ୍ଡି ସହେତେ ବର୍ଷା ହେବା ବୋଲିକରି ଚାରଟା ଜିଲ୍ଲାକେ ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଏଥିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।